ହାଏ, ନମସ୍କାର। ଆସିଗଲି ଆଉ ଗୁଟେ ଭିଡିଓ ନେଇକିରି ଆପଣମାନଙ୍କର ସାମ୍ନାରେ। ଦେଖିପାରୁଥିବେ, ସକାଲୁ ସକାଲୁ ଉଠିକିରି ଆଜି ଅଗଷ୍ଟ 15 ଥିଲା, ତ ସେଥିର୍ଲାଗି ଛୁଆମାନକୁ ରେଡି କରିକିରା ସ୍କୁଲ ନେଇ ଛାଡୁଛେଁ, ଯେନ୍ଟା କି ଆମର୍ ଦୁଇଟା ଯାଉଛୁଁ ବାଇକରେ ଏଇଟା। ତ ଆଜି ତ ଭଡ଼ା ବି ଅଛେ, ତ ଛାଡ଼ିକିରି ଆସଲା ପରେ ଫେର୍ ଗାଡ଼ି ଘୋଡ଼ା ଧୁଆ ଧୁଇ କରିକିରା ଫେର୍ ବାହାରମା, ଯେନ୍ଟା କି ସମ୍ବଲପୁର ଘଣ୍ଟେଶ୍ୱରୀ ସମଲେଇ ମନ୍ଦିର। ହାଏ, ନମସ୍କାର। ମୁଇଁ ଆଉ ଗୁଟେ ଭିଡିଓ ନେଇକିରି ପଲେଇ ଆସିଛେଁ। ଆଉ ଦେଖିପାରୁଥିବେ, ସକାଲୁ ସକାଲୁ ଗାଡ଼ି ଧୋଇବାର ଷ୍ଟାର୍ଟ ହେଇଗଲା। ଆଉ ଗାଡ଼ି ଧୋଇ ଧୁଆ ସାରିଲା ପରେ ଫେର୍ ଆଜ୍ ଯିମା ସମ୍ବଲପୁର। ଆଜ୍ ଅଗଷ୍ଟ 15 ଯେନ୍ଟା କି, ତ ଆଜି ଭଡ଼ା ଅଛେ, ଯେନ୍ଟା କି ଯିମା ସମ୍ବଲପୁର ସମଲେଇ ମନ୍ଦିର, ହୀରାକୁଦ ଡ୍ୟାମ୍ ବୁଲିକିରି ଆସ୍ମା ଆଉ ନିହାତି ଆପଣମାନଙ୍କୁ ଦେଖାମି। ତ ଦେଖିପାରୁଥିବେ, ଗାଡ଼ି ଧୁଆ ଷ୍ଟାର୍ଟ ଚାଲିଛେ ଏଇଟା। ଗାଡ଼ି ଧୋଇବା ଷ୍ଟାର୍ଟ ହେଇଗଲା ଏଇଟା। ଗାଡ଼ି ଧୋଇ ସାରିଲେ ଫେର୍ ବାହାରମା, ସାଙ୍ଗେ ସାଙ୍ଗେ ଫ୍ରେଶ୍ ହେଇକିରା ଆଉ ନିହାତି ଆଗକେ ଗଲେ ଦେଖମା। ତ ଏଇନେ ରହିଲି। ହଁ, ତ ବାହାରି ଗଲି, ଦେଖଲେ ଝାରସୁଗୁଡ଼ାରୁ ବାହାରି ଗଲି ଏଇଟା, ମୁଇଁ ଯେନ୍ଟା କି ଯାଉଛେଁ ଏଇଟା ସମ୍ବଲପୁର। ତ ଫାଇନାଲି ପହଞ୍ଚି ଗଲି ଏଇଟା ଯେନ୍ଟା କି ସମ୍ବଲପୁର, ଏଇଟା ଆମର ଟାଉନ ଭିତରେ ଏଇଟା ଓଭରବ୍ରିଜ୍। ମଝିରେ ଗୋଟେ କଣ ଅଛି ଗୋଟେ? ଏଇଟା ଯାଉଛେଁ, ତ ଗଲା ପରେ ନିହାତି ଏଇଟା ଆମେ ଯିମା ଘଣ୍ଟେଶ୍ୱରୀ ବୁଲି, ଘଣ୍ଟେଶ୍ୱରୀ ଆଡ଼େ ଯିମା। ଏଇଟା ଫାଷ୍ଟ ବୁଲାବୁଲି କରିକିରା ଫେର୍ ଯିମା। ତ ଦେଖିପାରୁଥିବେ, ଆଗକେ ନିହାତି ଦେଖାମି। ତ ଦେଖିପାରୁଥିବେ, ଯେନ୍ଟା କି ଏଇଟା ଘଣ୍ଟେଶ୍ୱରୀ ରାସ୍ତା, ଇନୁ ଯେନ୍ଟା କି 17 କିଲୋମିଟର। ତ ଏଇଟା ମହାନଦୀଟା ଏଇଟା ପାର ହଉଛେ। ତ ଫାଇନାଲି ପହଞ୍ଚି ଗଲି ଯେନ୍ଟା କି ଘଣ୍ଟେଶ୍ୱରୀ ମନ୍ଦିର ସମ୍ବଲପୁର, ଦେଖିପାରୁଥିବେ। ତ ଏଇଟା ଯାଉଛେ ଆଗକେ, ତ ନିହାତି ଫେର୍ ଆଗକେ ଦେଖାବି ଆପଣମାନଙ୍କୁ। ତ ଦେଖିପାରୁଥିବେ, ଯେନ୍ଟା ମୁଇଁ ଆଉ ଆମର୍ ଝାରସୁଗୁଡ଼ାର ଆଉ ଜଣେ ଦାଦା ଅଛନ୍, ଶ୍ରୀକାନ୍ତ ଦାଦା, ତାକୁ ଭେଟି ପକାଲି, ସେମାନେ ବି ଆସିଥିଲେ ଭଡ଼ାରେ। ତ ଏଇଟା ଆମେ ଦୁଇ ଭାଇ ଯାଉଛୁଁ ମନ୍ଦିରକେ, ବୁଲାବୁଲି ଟିକେ କରମୁ କହିକିରା। ତ ବହୁତ ଦିନ ସବୁବେଳେ ତ ଯାଉଛୁଁ। ତ ଦେଖିପାରୁଥିବେ, ତ ବହୁତ ଦିନ ହେଇଗଲା ଏନ୍ତା ବୁଲାବୁଲି ନାଇଁ କରବାର୍, ତ ଆଜି ଟିକେ ବାହାରଲୁ, ଚାଲ ଟିକେ ବୁଲାବୁଲି କରମା କହିଲୁ, ଏଇଟା ଯାଉଛୁଁ। ଦେଖିପାରୁଥିବେ, ମାନେ ବହୁତ ବଢ଼ିଆ ଜାଗା ଅଛେ, ମାନେ ବହୁତ ବଢ଼ିଆ ନୂଆ ନୂଆ ସାମାନ ମାନେ ବି ଇନେ ଅଛେ, ବହୁତ ଭିଡ଼ ବି ହେସନ୍। ଆଉ ଅଗଷ୍ଟ 15ରେ ତ ମାନେ ବହୁତ ଭିଡ଼ ବି ମନ୍ଦିର ବି, ଯେହେତୁ ଫେର୍ ଯିମା ଆଗକେ ଦେଖାମା ଆପଣମାନଙ୍କୁ, ଦେଖିପାରୁଥିବେ। ଦେଖୁନ୍, ପୁରା ବହୁତ ବଢ଼ିଆ ବଢ଼ିଆ ଜାଗା ଅଛେ, ଯେନ୍ଟା କି ଆଗକେ ବି ଆଉ ବଢ଼ିଆ ବଢ଼ିଆ ଜାଗା ମାନେ ଦେଖବାର୍ କେ ମିଲବା ଆପଣମାନଙ୍କୁ। ତ ଏନ୍ତା ଭିଡିଓରେ ରହୁନ୍, ଆପଣମାନେ ଦେଖବେ। ଦେଖିପାରୁଥିବେ, ଯେନ୍ଟା କି ଇନେ ଫଟୋ ବି ହେସନ୍, ଫଟୋ ସୁଟ୍ର ପୁରା ଷ୍ଟେଜ୍ ବନା ହେଇଛେ, ଯେନ୍ଟା କି ପୁରା ଫଲାୱାର୍ସ ଫୁଲରେ। ତ ପହଞ୍ଚି ଗଲୁ ଏଟା ଯେନ୍ଟା କି ମନ୍ଦିରକେ, ତଲକେ ଉତରୁଛୁ। ଏଟା ଦେଖିପାରୁଥିବେ, ଏଟା ମନ୍ଦିର ତଲକେ ଯାଉଛୁ। ମନ୍ଦିର ଗଲା ପରେ ଫେର୍ ନିହାତି ଦେଖାମି ଭିତରେ ଦର୍ଶନ ମାଙ୍କର କେନ୍ତା ହେସି। ତ ଦେଖିପାରୁଥିବେ, ଏଟା ଆମେ ଏଟା ତଲକେ ଯାଉଛୁ, ଆଉ ତଲୁ ପୁରା ନଏଦ୍ ଲାଗିକିରି ଅଛେ। ଇଥର ନଦୀରେ ବହୁତ ପୁରା ଏତେ ବର୍ଷା ହେଲା ଯେ ଯେନ୍ଟା କି ପୁରା ଇ ନଦୀ ପୁରା ଇ ମନ୍ଦିର ବି ବୁଡ଼ି ଯାଇଥିଲା ବର୍ଷାରେ। ଦେଖିପାରୁଥିବେ, କେତେ ତଲେ ଅଛେ ମନ୍ଦିରଟା, ଆମର ଘଣ୍ଟେଶ୍ୱରୀ ମାଙ୍କର ମନ୍ଦିରଟା ଦେଖିପାରୁଥିବେ। ତ ଦେଖୁନ୍, ପହଞ୍ଚି ଗଲୁ ଅଲରେଡି ମନ୍ଦିର ତଲକେ। ଆଉ ଦେଖାମି, ଦେଖୁନ୍। ଆଉ ଏଇଟା ଆମେ ସକାଲୁ ସକାଲୁ ପହଞ୍ଚି ଯାଇଥିଲୁ, ଯେନ୍ଟା କି 8:30, 9 ବଜକେ ପହଞ୍ଚି ଯାଇଥିଲୁ, ସେଥିର୍ଲାଗି ଭିଡ଼ କମ୍ ଥିଲେ। ଆଉ ଦେଖିପାରୁଥିବେ, ମନ୍ଦିର ଭିତରେ ବି ବହୁତ ଭିଡ଼ ଅଛେ। ଆଉ ଯେହେତୁ ଆମେ ଯେନ୍ ଟାଇମ୍ରେ ପହଞ୍ଚିଥିଲୁ, ସେତେବେଲେ ଏତ୍କି ଭକ୍ତ ବି ନି ଆସିଥିନ, ଯେନ୍ଟା କି କମ୍ ଲୋକ୍ ଭିଡ଼ ଥିଲେ, ତ ହେଥିର୍ଲାଗି ବହୁତ କମ୍। ଆଉ ଏନେ ଦେଖିପାରୁଥିବେ, ମାନେ ବହୁତ ବହୁତ ବଡ଼ ବଡ଼ ହନୁ ମାନେ ବି ଅଛନ୍, ମାଙ୍କଡ଼ ମାନେ ବି ଅଛନ୍। ଆଉ ଯେତେବେଲେ ବି ଆସବେ, ଟିକେ ସତର୍କ ହେଇକିରି ଆସବେ। ବହୁତ ବଡ଼ ବଡ଼ ହନୁ ମାନେ ଅଛନ୍, ପ୍ରସାଦ ମାନେ ଛଣେଇକିରି ନେଇଯିସନ୍, ନହେଲେ ଏନ୍ତେ ତ କାହାକେ ଲାଗନ୍ତନି, ଖାଲି ପ୍ରସାଦକେ ନେଇଯିସନ୍। ଦେଖିପାରୁଥିବେ, ଯେନ୍ଟା କି ଏଟା ବସେଇକିରି ଶୁଉଥିଲେ। ତ ଫାଇନାଲି ଆମର ଦର୍ଶନ ଫର୍ଶନ ସରିଗଲାନ କେତେବେଲୁ, ତ ଏଟା ନିହାତି ଏଖେନ୍ ଆମେ ପଲାମୁ ବାହାରକେ। ଆଉ ଏବେ ଦେଖୁନ୍, କେନ୍ତା ସ୍କୁଲରୁ ବି ଛୁଆମାନେ ଆସୁଛନ୍ ଦର୍ଶନ କରବାର୍ ଲାଗି, ବହୁତ ପୁରା ଭିଡ଼ ହେଇଛନ୍, ଦେଖିପାରୁଥିବେ। ସୁମିତ, ସୁମିତ, ଦେଖ। हे प्रभु। हे हरि राम कृष्ण। ଦେଖିପାରିଲେ କେନ୍ତା ମାନେ ଇନେ ବହୁତ ହନୁମାନେ ହେନ୍ତା ପ୍ରସାଦ ନେବାର୍ ଲାଗି ଛୁଆଁ ଦୌଡ଼ାସନ୍। ତ ଫାଇନାଲି ଦର୍ଶନ କରିକିରି ଆସ୍ଲା ପରେ ଟିକେ ଥକି ଯାଇଥିଲୁ, ଗରମ ବି ବହୁତ ଲାଗୁଥାଏ। ତ ସକାଲୁ ସକାଲୁ ଟିକେ କୋଲ୍ଡ ଡ୍ରିଙ୍କସ୍ ସୋଡ଼ା ପିଇବାର୍ ଲାଗି ଗୁଟେ ଅଲଗା ମଜା ଆଏ। ଦେଖିପାରୁଥିବେ, ଦାଦା ଏଇଟା ବସିଛୁଁ ଆଉ ଟିକେ କଥାବାର୍ତ୍ତା ଲାଗିକିରି ସୋଡ଼ାର ମଜା ନଉଛୁଁ ଛାଁ ତଲେ ବସିକିରା। ତ ଫାଇନାଲି ଦର୍ଶନ କରି ସାରିଲା ପରେ ଏଇଟା ବାହାରି ଗଲୁ ଯେନ୍ଟା କି ସମ୍ବଲପୁର। ଏଇଟା ରାସ୍ତାରେ ଯାଉଛୁଁ ଆଉ ସମ୍ବଲପୁର ପହଞ୍ଚିଲା ପରେ ଫେର୍ କିଛି ଲଞ୍ଚ କରିକି ଫେର୍ ଭାଗମା ଆଗକେ। ତ ଏଇଟା ଯାଉଛୁଁ ରାସ୍ତାରେ, ଦେଖିଥିବେ ବହୁତ ବଢ଼ିଆ ଜାଗା ଅଛେ, ମସ୍ତ ପୁରା, ମାନେ ରାସ୍ତା ବି ବଢ଼ିଆ ଅଛେ। ଯେ ବି ଆସୁଛନ୍ ନିହାତି ଆସବେ, ଥରେ ବୁଲିକିରି ଯିବେ। ଆଉ ଏଇଟା ଫାଇନାଲି ପହଞ୍ଚି ଗଲୁ ଯେନ୍ଟା କି ରେଷ୍ଟୁରାଣ୍ଟକେ। ରେଷ୍ଟୁରାଣ୍ଟରେ ଏଇଟା ଏବେ ଅର୍ଡ଼ର କରାହେଇଛେ, ଖାନା ତ ନୁହେଁ ଆସେ, ଅର୍ଡ଼ର ଆସଲା ପରେ ଖାଇକିରି ଫେର୍ ବାହାରମୁ ଆମେ ଯେନ୍ଟା କି ଝାରସୁଗୁଡ଼ାକେ ରିଟର୍ନ କରମୁ, ବ୍ୟାକ୍ କରମୁ ଇନୁ, ସମୟ ବି ହେଇଯାଇଥିଲାନ। ତ ଫାଇନାଲି ଏଇଟା ମୁଇଁ ଝାରସୁଗୁଡ଼ା ଅଲରେଡ଼ି ପହଞ୍ଚି ଗଲି। ଦେଖିପାରୁଥିବେ ଝାରସୁଗୁଡ଼ାର ନୂଆ ବ୍ରିଜ୍, ଓଭର ବ୍ରିଜ୍ ଯେନ୍ ବନିଛେ। ତ ଏଇଟା ଯାଉଛେଁ, ଏଇଟା ପହଞ୍ଚି ଗଲି, ସାର୍ ମାନଙ୍କୁ ତ ଛାଡ଼ିଦେଲିନ ଅଲରେଡ଼ି, ପହଞ୍ଚି ଗଲିନ। ଏଇଟା ମୁଇଁ ଝାରସୁଗୁଡ଼ା ଏଇଟା ଯାଉଛେଁ। ତ ଆଜି ଯେନ୍ଟା କି ଆମର୍ ଝାରସୁଗୁଡ଼ାର ଅଗଷ୍ଟ 15ରେ ଫାଇନାଲ୍ ମ୍ୟାଚ୍ ଅଛେ, ଯେନ୍ଟା କି କୁଚିଣ୍ଡା ଭର୍ସେସ୍ ଆମର୍ ଜୟ ଯବାନ କ୍ଲବ୍। ତ ଫାଇନାଲି ଯେନ୍ଟା କି ପହଞ୍ଚି ଗଲି ଗ୍ରାଉଣ୍ଡକେ, ଆଜି ଫାଇନାଲ୍ ମ୍ୟାଚ୍ ଥିଲା। ତ ସାଙ୍ଗମାନେ ବି ଆସିଥିଲେ, ତ ସାଙ୍ଗମାନଙ୍କ ସାଙ୍ଗେ ଟିକେ ଏନ୍ଜୟ କରବାର୍ ଲାଗି ମୁଇଁ ଆସିଗଲି ଯେନ୍ଟା କି ସରବାହଲ ମନମୋହନ ଫିଲ୍ଡକେ ଫୁଟବଲ ଦେଖବାର୍ ଲାଗି। ଦେଖି ସାରିଲା ଦେଖୁନ୍, ବହୁତ ଭିଡ଼ ଥିଲେ, ଯେନ୍ଟା କି ଫାଇନାଲ୍ ମ୍ୟାଚ୍ ଥିଲା। ଆଉ ବହୁତ ପୁରା ପ୍ରବଳରୁ ପ୍ରବଳ ଭିଡ଼, ଯେନ୍ଟା କି 5-6 ହଜାର ପୁରା ହେଇଯିବେ ଦର୍ଶକ। କେତେ ଫୁଟବଲ ପ୍ରେମୀ ଦେଖିପାରୁଥିବେ। ତ ଏନୁ ସରିଲା ପରେ ମୁଇଁ ପଲାମି ଘରକେ। ଯଦି ଭିଡ଼ିଓଟା ଭଲ୍ ଲାଗିଥିବା ନିହାତି ସବସ୍କ୍ରାଇବ୍, ଲାଇକ୍, ସେୟାରଟେ କରବେ। ଜୟ ଜଗନ୍ନାଥ, ଜୟ ମା ସମଲେଇ।